ଏଥି ଏଡ଼୍ କର୍ମା, ଚାଟ୍ ବନେଇଦେମା। ତ ବାଦାମକେ ମୁଇଁ ଭାଜିଦେଲି ଭଲ୍ ଭାବେ। ଦେଖ, ଇନୁ ବାଦାମଟା ରୋଷ୍ଟ ହେଇଗଲା ପରେ ଫ୍ଲେମ୍ ଅଫ୍ କରିକିରି ତାର୍ ଛାଲି ଆମେ ଛଡ଼େଇଦେମା। ଭଲ୍ ଭାବେ ଏଇଟା ଭାଜି ହେଇଗଲା, ଆଉ ଛାଲି ବି ତାର୍ ଛଡ଼େଇଦେଲି ମୁଇଁ। ଆଉ ଗୋଟେ ଗିନା ପାଖାପାଖି, ଗୋଟେ ଗିନା ଥିଲା, ଏନ୍ତା ବାଦାମ ନେଇଛେ। ପିଆଜ୍, କାକଡ଼ି, ଟମାଟର, ଟମାଟର ମୋର୍ ପାଖେ କମ୍ ଥିଲା ଆଜି। ଆଉ ଏଇଟା ବଏଲ୍ ଆଲୁ ଗୋଟେ ଦେଇଛେ, ସଲ୍ଟ, ବ୍ଲାକ୍ ସଲ୍ଟ, ଆଉ ଟିକେ ଇମଲିର ଚଟନି ଆଉ ଗ୍ରୀନ୍ ଚଟନି, ଟିକେ ବିଟ୍ରୁଟ୍ ଆଉ ଲେମ୍ବୁ। ପୁରା ଚଟପଟା ଦେଖା ବି ଯିବାର୍ କଥା, ତାହେଲେ ଆମକୁ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ବା। ଆଉ ଏଇଟା ହେଇଗଲା ମୋର୍ ଚାଟ୍ ready. Do like and save for later. ଆଉ ବନେଇକିରି କେନ୍ତା ଲାଗଲା, let me know in comments below. Bye bye.